ହବ, ମୁଇଁ ତୋତେ 6 ବରଷ ହେଲାନ ଫୋନ୍ ଲଗଉଛେଁ, ତୁଇ ଲାଗବାର୍ ନାଇଁ। ତୁଇ କାଣା ଗୋ, କାଁ କରୁଛୁ, ତୋ ଫୋନ୍ କେନ ରଖୁଛୁ? ହଁ, ଶୁନ୍ ତ, ତମର୍ ଗାଁର୍ ସେ ତାଲ୍ ଗଛ୍ କେ ନା ଚଘତୁ ହେଲେ ବୋ। ଆରେ, ଇନ ବି ଟାୱାର ନା ଆସେ। ମୁଇଁ ଇନ କେତେ ଆଡଜଷ୍ଟ କରି ଟାୱାର, ଇଟା ଗୁଟେ ଏନ୍ତା ଜାଗାନ ଠିଆ ହେଇଛେଁ, ଇନ ଟିକେ ଟାୱାର ଆଏସି। ହେଲେ ମୁଇଁ ବି ସେ ଆମର୍ ଗାଁ ସେ ତେତେଲ୍ ଗଛ୍ ଉପରକେ ଚଢ଼ଲେ ଯାଏ ଆଏସି, ଜାନିଛୁ? ହବେ, ଟାୱାର ବୋଇଲେ କାଣା ବୋ, ଟାୱାର ନାଇଁ ଆଏବାର୍ ବଏଲା ଯେ? କାଣା ସେ ଟାୱାର ବୋଇଲେ ନାଇଁ ବୁଝବାର୍ ମୁଇଁ। ହାଁ? କାଣା ଟାୱାର ନାଇଁ ଆଏବାର୍ ବୋଲଛି? କାଣା ସେଟା ଟାୱାର ବୋଇଲେ ବୋଲଛେ? ଗଛ୍କେ ଚଢ଼ଲେ ଫିନି ଆଏବା ବୋଲଛି ଯେ। ହବୋ, ଆମ ଗାଁରେ ତ ନେଟୱାର୍କ ନା ଆସେ ବୋ। କାହିଁ ବରପାଲିକେ ଯାଇକରି କଥା ହେସି, ଜାନିଛୁ ତ? ହଁ, ଶୁନ୍ ତ, ମୋର୍ ଥି ବାଲାନ୍ସ ନାଇନ ମୁଲେ। ମୋର୍ ଥି 3 ଟଙ୍କା ଲେଖାନ୍ କଟୁଛେ, ଜାନିଛୁ? ମିନିଟ୍କ 3 ଟଙ୍କା ଲେଖାନ୍ କଟୁଛେ। ହବ, ମୋର୍ ଥି ବି 3 ଟଙ୍କା ଲେଖା କଟୁଛେ ବୋ। ଶୁନ୍ ତ, ମୁଇଁ ତୋତେ ମିସ୍ କଲ୍ ମାରମି, ବୁଝଲୁ କି ନି? ମୁଇଁ ତୋତେ ମିସ୍ କଲ୍ ମାରମି, ମୋର୍ ଫୋନ୍ ଉଠାବୁ ନାଇଁ, ମୋର୍ ଥି ବାଲାନ୍ସ ମୂଲେ ନାଇନ, ବୁଝଲୁ? ମୁଇଁ ତୋତେ ଇହାଡୁ ମିସ୍ କଲ୍ ମାରଲେ, ତୁଇ ଫେନ୍ ମତେ କଲ୍ କରବୁ। ହବେ, ମିସ୍ କଲ୍ ମାରବୁ ବୋଲଛି ଯେ? କେନେ, ଆମକୁ ମରାମରି ନାଇଁ କରେ ତ। ହଲା, ମିସ୍ କଲ୍ ମାରବୁ ବୋଲି ଆମର୍ ଦିହିକେ ମରାମରି ନାଇଁ କରେ ତ, କାଣା ସେ ମିସ୍ କଲ୍ ବୋଇଲେ ବୋଲଛେ? କେ ଜାନେ ବାବୁ, କାଣା ତ ମିସ୍ କଲ୍ ମାରବୁ ସେ। ମିସ୍ କଲ୍ ମାରବୁ, ମିସ୍ କଲ୍ ମାରବୁ ବୋଲୁଥି ସେ କଥା ହେଲେ ଯେ। କାଣା ବୋଲଛେ ହେ ବୋଲଛେ? ମିସ୍ କଲ୍ ମାରବୁ ବୋଲଛେ, କାଣା ମିସ୍ କଲ୍ ବୋ? କେ ଜାନେ ବୋ, ନାଇଁ ଜାନି ମୁଇଁ ବି ପିଲା। ହାଁ? ମୁଇଁ ବି ନାଇଁ ଜାନି। ଆରେ ମୋବାଇଲ ତ ଆମେ କେବେ ଧରୁ ନୁହେଁ, ଭଲା ନୁହେଁ ଦେଖୁଁ ତାହେଲେ। ମୋର୍ ବାପା ଲାଗି ତ ଗୁଟେ ସିମ୍ ଟେ ଘିନବାକେ ପଡ଼ବା ବୋ। ହଁ, ତୁଇ କାଁ ସିମ୍ ଘିନବୁ? କାଁ ସିମ୍ ଘିନଲେ ହେବା ବୋ? ଏୟାରଟେଲ୍ର ଘିନବୁ କି ରିଲାଏନ୍ସର ଘିନବୁ? ଶୁନ୍ ତ, କେତେ ଟଙ୍କା ପଡୁଛେ ଇହାଦେ ମୋର୍ ଟିକେ ସୋର୍ ନାଇଁ ନ। ନାଇଁ ହେଲେ ହଁ, ତୁଇ ତ ସିମ୍ ଟେ ଘିନବାର୍ ପଡ଼ବା ତୋତେ, ସିମ୍ ଟେ ଘିନି ପକା। ସିମ୍ ଗୁଟେ ଘିନା ଘିନି ବୋଲୁଛନ୍ ଯେ, କାଣା ସେ ସିମ୍ ବୋଲେ କାଣା ବୋ, ସିମ୍ ଘିନବୁ ବୋଲୁଛନ୍ ଯେ? ହାଁ? ସିମ୍ ଘିନ୍ ଦେ ବୋଲୁଛନ୍ ଯେ, କାଣା ସେ ସିମ୍ ବୋଲଲେ? ହାଁ? କେ ସିଂ କି ସିଂ ଦେ? ସିଂ ଘିନବୁ ବୋଲା କି ସିମ୍ ବୋଲେ କାଣା ବୋଲଛେ? କେ ଜାନେ, ମୁଇଁ ସିମ୍ ବୋଲେ ତ ଆମେ ନାଇଁ ଜାନି, ସିଂ ସୁଙ୍ଗା ହେଇଥିବା କାଁ ବୋଲଛେ? ହେନ୍ତା ହେଇଥିବା ପିଲା। ହାଁ? ହେ, ସିଂ ଘିନବୁ ବୋଲିଥିବା କାଁ ସେ? ସିମ୍ ଘିନବୁ ବୋଲା ଯେ ସିମ୍ କାଣା ସେ ସିମ୍ ଯେ ବୁଝି ନାଇଁ ପାରବା। ସିମ୍ ବୋଲେ କେନ କାଣା ଅଛି ବୋ, ସିଂ ସୁଙ୍ଗା ବୋଲିଥିବା, ସିଂ ଘିନବୁ ବୋଲିଥିବା ହେ। ଆଜ୍ଞା ଜୁହାର। ଇ ଭିଡ଼ିଓରେ ଆମେ ଜନାବାର୍କେ ଚାହିଁଲୁ ଯେ ଆମେ ଯେନ୍ 2004 ମସିହାର କଥା ଯେନ୍ଟା ଆମେ ଇ ଭିଡ଼ିଓରେ ଦେଖାବାର୍କେ ଚାହିଁଛୁଁ, ତାର୍ ମାନେ 2004 ମସିହାକେ ଆମର୍ ମୋବାଇଲଟା କେତେ ଦୂର୍ ଯାକ ଯାଇଥିଲା ନା, ଆମର୍ ମୋବାଇଲ ବାବଦେ ଲୋକମାନେ କେତେ କେତେ କଥା ଜାନିଥିଲେ। ମାନେ 2004ର ଯଦି କଥା କହେମା, କାଁ ହେଇଥିଲା 2004କେ? 2004କେ କେନ୍ ଗାଁନ ଗୁଟେ ଥିଲା, କେନ୍ ଗାଁନ ନାଇଁ ବି ଥାଇ। ଆର୍ ଯେନ୍ ଗାଁନ ବି ଥିଲା ଗୁଟେ ଅଧେ, ସେ ଗାଁନ ନେଟୱାର୍କ ହିଁ ନା ଆଉଥାଇ। ମାନେ ଏନ୍ତା ଏନ୍ତା ଗୁଟେ ଜାଗା ମାନେ ଖୁଜବାରେ ପଡୁଥିଲା, ଯେନ କି ନେଟୱାର୍କ ଆଏବା, ବୁଝଲେ କି ନି? ଆର୍ ଲୋକମାନେ ସେ ଟାଇମ୍କେ ମୋବାଇଲ ତ କିଏ ଧରି ବି ନାଇଁ ଥାଇ। ଆର୍ ଯେନ୍ ମାନେ ଖାଲି ଯେନ୍ ଦେଖୁଥିଲେ କିଏ କେନ୍ତା କଥା ହଉଥିଲା, ଯେନ୍ ଖାଲି କେନ୍ ଗାଁନ ତ ଗୁଟେ ଯୁଡ଼େ ହେନ୍ତି ଥିଲା। ଆର୍ ପହଲା କଥା, ସେ ଟାଇମ୍କେ ସିମ୍ ବୋଇଲେ କାଣା ନାଇଁ ଜାନିଥାଇ, ସେ ଟାଇମ୍କେ ମିସ୍ କଲ୍ ବୋଇଲେ ବି କାଣା ନାଇଁ ଜାନିଥାଇ, ସେ ଟାଇମ୍କେ ଟାୱାର୍ ନାଇଁ ଆବାର୍ ବୋଇଲେ ବି ଯେନ୍ ମାନେ ଖାଲି କଥା ହଉଥିଲେ ସେମାନେ ଟିକେ ଜାନିଥିଲେ, ଯେନ୍ ଗୁଟେ ପଟେ ଦୁଇ ପଟେ ଯେନ୍ ଥିଲେ ଗୁଟେ ଗୁଟେ ଗାଁନ। ନାହେଲେ ଟାୱାର୍ ବୋଇଲେ ବି କାଣା ନାଇଁ ଜାନିଥାଇ। ଲୋକ୍ ତାକର୍ ତାକର୍ ବି କେତେବେଲେ ଏନ୍ତା କୁହାକୁହି ହଉଥିଲେ ଯେ, ଏ ଟାୱାର୍ ବୋଇଲେ କାଣା? କିଏ ବୁଝଲା ମିସ୍ କଲ୍ ବୋଇଲେ କାଣା? କିଏ ବୁଝଲା ସିମ୍ ବୋଇଲେ କାଣା? ତ ଆମେ ସେ ଡାଟାକେ ଆମେ ଟିକେ କଲେକ୍ସନ୍ କରିକିରି ଆମେ 2004 ମସିହାର କେନ୍ତା ଥିଲା ମୋବାଇଲଟା, ସେ ଇଟା ଆମେ ସେ ଗୁଟେ ଭିଡ଼ିଓ ଇଟା ବନେଇକରି ଆମେ ଦେଖବାର୍କେ ଚେଷ୍ଟା କଲୁ।